ଆଜ୍ଞାମାନେ, ଏବେ ଗାଁ ଗାଁରେ ପ୍ରଚାର କରି କରି ବୁଲୁଛନ୍, ଯେନ୍ଟା କି ଆବାସ ଯୋଜନା ଘର୍ ଆବେଦନ କରବାର୍ ଲାଗି। ଆର୍ ପଞ୍ଚାୟତକେ କାଲି ଡିସେମ୍ବର 2 ତାରିଖ ସବକେ ଡାକୁଛନ୍। ତେବେ କାଣା ପ୍ରଚାର କରୁଛନ୍ ଆର୍ କାଣା ବୋଲି କୁହାଯାଇଛେ, ଚାଲ ସେଟା ଟିକେ ଶୁନିନୁ। ଏତଦ୍ୱାରା ସର୍ବସାଧାରଣଙ୍କ ଅବଗତି ନିମନ୍ତେ ଜଣାଇ ଦିଆଯାଉଛି ଯେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଗ୍ରାମୀଣରେ ନୂତନ ହିତାଧିକାରୀ ଚିହ୍ନଟ କରିବା ପାଇଁ ଖୁବ୍ ଶୀଘ୍ର ସର୍ଭେ ଆରମ୍ଭ ହେବାକୁ ଯାଉଛି। ଏହି ସର୍ଭେକୁ ବ୍ଲକ ଅଧିକାରୀଙ୍କ ସହିତ ଆଶାୟୀ ପରିବାର ନିଜେ ମଧ୍ୟ ସର୍ଭେ କରିପାରିବେ। ନିଜ ଦ୍ୱାରା କିପରି ଏହି ସର୍ଭେ କରିପାରିବେ, ସେ ବିଷୟରେ ଜାଣିବା ପାଇଁ ଆସନ୍ତା ଡିସେମ୍ବର 2/12/2024 ତାରିଖ ସକାଳ 10 ଘଟିକା ସମୟରେ ଆପଣଙ୍କ ଗ୍ରାମ ପଞ୍ଚାୟତ କାର୍ଯ୍ୟାଳୟଠାରେ ଏକ ତାଲିମ ଶିବିର ଆୟୋଜନ କରାଯାଉଛି। ଏହି ଶିବିରରେ ବହୁ ସଂଖ୍ୟାରେ ଯୋଗ ଦେବା ପାଇଁ ବ୍ଲକ ପ୍ରଶାସନ ପକ୍ଷରୁ ଆପଣମାନଙ୍କୁ ଅନୁରୋଧ କରାଯାଉଛି। ଦେଖ, ଏ ପାଖେ ଫାଇନାଲି କୁହାଯାଇଛେ, ଆବାସ ଯୋଜନା ଘର୍ ଯଦି ଯେନ୍ ମାନେ ନାଇଁ ପାଇବାର୍ ତା ଆର୍ ଏବେ ପାଇବାକେ ଚାହୁଁଛ, ଆବେଦନ କରବାକେ ଚାହୁଁଛ ବେଲେ ଏବେ ସର୍ଭେ ଷ୍ଟାର୍ଟ ହେଇଯିବା। ଆବାସ ଯୋଜନା ଘର୍ ଚିହ୍ନଟ କରାଯିବା, ଯେନ୍ ମାନେ ନାଇଁ ପାଇବାର୍ ତା ସେମାନକେ ଦିଆଯିବା ବୋଲି ଏଠାନେ କୁହାଯାଇଛେ। ଆଉ ଡିସେମ୍ବର 2 ତାରିଖ, ମାନେ ଡିସେମ୍ବର 2 ତାରିଖରେ ସବୁ ପଞ୍ଚାୟତରେ ଗୋଟେ ଗୋଟେ ବୈଠକ ବସାଯିବା ଆଜ୍ଞାମାନେ। ସେ ବୈଠକରେ ଆପଣମାନକେ ଯୋଗ ଦେବାର୍ ଲାଗି ଏଠାନେ କୁହାଯାଇଛେ। ଆର୍ ସେନ କାଣା ବତାବେ ଆପଣମାନକେ, ଦେଖ, କାଲକେ ବି ସେ ଭିଡ଼ିଓ ମୁଇଁ ଅପଲୋଡ଼ କରବି, କାଣା କାଣା ସେନେ କହବେ, କାଣା କରବେ, ମୁଇଁ ଆପଣମାନକେ ଡିଟେଲ୍ସ ଶୋ କରବି, ଲାଇଭ୍‌ରେ ବି ଦେଖେଇ ପାରେ। ଆର୍ ଏନ ଯେନ୍ଟା କି ଆବାସ ଯୋଜନା ଘର୍ ଗୋଟେ ସର୍ଭେ କରବାର୍ ଲାଗି କୁହାଯାଉଛେ, ସର୍ଭେର ଚିହ୍ନଟ କରାଯିବାର୍ ଲାଗି କୁହାଯାଇଛେ ବେଲେ ଆପଣମାନେ ସେନେ ରେଜିଷ୍ଟ୍ରେସନ୍ କେନ୍ତା କରି କରବେ ସେ ଉପରେ କହବେ। ତାରପରେ କାଣା କାଣା ଆପଣମାନେ ଇଲିଜିବୁଲ୍, କାଣା କାଣା ଥିଲେ ଇଲିଜିବୁଲ୍ ହେବେ ସେଟା ବି କହବେ, କେନ୍ଟା ଥିଲେ ଇଲିଜିବୁଲ୍ ନାଇଁ ହୁଅନ୍ ସେଟା ବି କହିଦେବେ ସେନ। ସେଥିର୍ ଲାଗି ଗୋଟେ ବୈଠକ ଡକାଯାଇଛେ ଆର୍ ଆବାସ ଯୋଜନାର ଲାଗି ଗୋଟେ ସଚେତନା ଦିଆଯିବା। ଆର୍ ଏବେ ଆବାସ ଯୋଜନା ଘର୍ ଆପ୍ଲାଏ କେନ୍ତା କରି କରାଯିବା, ଗୋଟେ PDF ମାଧ୍ୟମରେ ମୁଇଁ ପ୍ରୋସେସ୍ ଭିଡ଼ିଓ ଫୁଲ୍‌ଟା ଛାଡ଼ି ସାରଲି ନା। ସେ ଭିଡ଼ିଓ ଯଦି ନାଇଁ ଦେଖବାର୍ ତାଲ୍ ବେଲେ ଯାଇକରି ଫାଷ୍ଟ ଦେଖିଦିଅ। ଆର୍ ଦେଖ, ଏଠାନେ PM Awas Yojana ଯେନ୍ଟା କି ଗୋଟେ ଗ୍ରାମୀଣ ଘର୍ ଆମେ ଗୋଟେ ଗୋଟେ ନାଇଁ ପାଇବାର୍ ତାଲ୍ ବେଲେ ଆପ୍ଲାଏ କରିପାରମୁ, ନିଜର ମୋବାଇଲରେ ବି କରିପାରମୁ ସେଟା ବୋଲି ସେନେ କୁହାଯାଇଛେ। ଆର୍ ମୁଇଁ ଆଗଲିରୁ ବି ଇ ସୂଚନା ପାଇଥିଲି ଆର୍ PDF ବି ଆପଣମାନକେ ସେୟାର କରିଥିଲି ମୋର୍ ଓକେ ଓଡ଼ିଆ ଟେଲିଗ୍ରାମ, ଯେନ୍ ଓକେ ଓଡ଼ିଆ ଟେକ୍ ଟେଲିଗ୍ରାମ ଚ୍ୟାନେଲ୍‌ରେ। ସେଟା ବି ଆପଣମାନକେ ଫୁଲ୍ ପ୍ରୋସେସ୍ ଭିଡ଼ିଓ ବନେଇ କରି ଦେଇଛେଁ, ସେଟା ବି ଦେଖ, ଅନଲାଇନ୍ କେନ୍ ହିସାବେ ହେବା। ଆଗଲିରୁ ଜାନିଥିଲେ ତ ଆଜ୍ଞାମାନେ କରିପାରବେ ପରେ, ସେଥିର୍ ଲାଗି ସେ ଭିଡ଼ିଓ ବି ଦେଖିନିଅ। ଆର୍ ତାର୍ ପରେ ମୁଇଁ ଫୁଲ୍ ପ୍ରୋସେସ୍ ଭିଡ଼ିଓ କାଲକେର୍ ଲାଗି ଇନଫରମେସନ୍ ଯେନ୍ଟା ମିଲିଥିବା ସେ ଭିଡ଼ିଓ ବି ଫୁଲ୍ ପୁରା ରେକର୍ଡ଼ିଂ କରି କରି ଆପଣମାନକେ ଦେଖାବି। ଆର୍ A to Z ମୁଇଁ ଆପଣମାନକେ କାଣା କରାଯିବା, କାଣା କଲେ ମିଲବା, କେନ୍ତା କରି କରବେ, ପୁରାପୁରି ମୁଇଁ ସବୁବେଲର୍ ଲାଗି ଆପଣମାନକେ ଭିଡ଼ିଓ ଅପଲୋଡ଼ କରୁଥିବି। ଆଗଲିରୁ ବି ମୋର୍ ଚ୍ୟାନେଲ୍‌ରେ, ଯେନ୍ଟା କି ଇ ଚ୍ୟାନେଲ୍‌ରେ ବହୁତ ଦିନ ନାଇଁ ହେବାର୍ ତାଲ୍ ଷ୍ଟାର୍ଟ କରିଛେଁ, ସବକର୍ ପିଆର୍ ମିଲିଛେ ଆର୍ ବହୁତ ଜଣ ସବସ୍କ୍ରାଇବ୍ ବି କରିଛନ୍, ମାନେ 200+ ହେଇଗଲାନା ସବସ୍କ୍ରାଇବ୍, ସେଥିର୍ ଲାଗି। ଆରୁ ଆଗକେ ବି ଏନ୍ତି ସବୁବେଲେ ମୋକେ ସବସ୍କ୍ରାଇବ୍ କରିକି ସପୋର୍ଟ କରିଥିବେ। ଆର୍ ମୁଇଁ ବି ଆପଣମାନଙ୍କର ଯେନ୍ଟା କି ଇନଫରମେସନ୍ ଯେନ୍ ବାହାରୁ ଆସୁଥିବା ସେ ଇନଫରମେସନ୍ ଯୋଗଉଥିବି। ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଗୋଟେ ସବସ୍କ୍ରାଇବ୍ କର। ଆର୍ ଇ ସୂଚନା ଭିଡ଼ିଓ ତ ମୁଇଁ ଦେଇଛେଁ, ଯେନ୍ଟା କି ସେୟାର କର ବୋଲି ମୁଇଁ ନି କହବାନ୍। କେନ୍ଥିର୍ ଲାଗି ସେୟାର କର ବୋଲି କହୁଛେଁ, ଯେନ୍ଟା କି ଇନେ ଯେନ୍ ସୂଚନା ଇନଫରମେସନ୍ ଦିଆଯାଇଛେ, ଗାଁ ଗାଁ ବୁଲି ଯେନ୍ ଡାକୁଛନ୍, ସେ ରେକର୍ଡ଼ିଂ ମୁଇଁ ଆପଣମାନକେ ଶୁନେଇ ଦେଇଛେଁ। ବ୍ଲକ ସ୍ତରରୁ ଯେନ୍ ରେକର୍ଡ଼ିଂ ଆସିଛେ, ସେଟା ମୁଇଁ ଆପଣମାନକେ ଲାଇଭ୍ ଇଠାନେ ଶୁନେଇ ଦେଇଛେଁ। ସେଥିର୍ ଲାଗି ସେମାନକେ ସେୟାର କର, ଯେନ୍ମାନେ ନୂଆ ଏବେ ଆବେଦନ କରବାର୍ ଲାଗି ଚାହୁଁଛନ୍ ଆର୍ ନୂଆ ଆବାସ ଯୋଜନା ଗୋଟେ ଘର୍ ପାଇବାର୍ ଲାଗି ଚାହୁଁଛନ୍ ବେଲେ।